ଯେନ୍ ଏଖେନ୍ ଦେଉଥିଲେ ଜ୍ଞାନ, ଆସିର୍ ଟିକେ ତାକର୍ ଟିକେ ଫ୍ୟୁଚର୍ ବିଷୟରେ ଭାବତେଁ, ରଥୁ ବିଷୟରେ ଭାବତେଁ ଟିକେ, କି ତାକେ ସ୍କୁଲ୍ ଟିକେ ନେଇ ଛାଡ଼ତେଁ, ହେଲେ ଟିକେ ମତେ ଭଲ୍ ଲାଗତା। କାଏଁ ଯେ କହେଲେ, ଆମେ ତ ଭାଇ ତାକେ ଗଲତ୍ ରାସ୍ତାତେ ନେଇ ଯାଉଥିଲୁ ନା, ଆମେ ତାକେ ଖରାପ୍ ଭାଷା ଶିଖଉଥିଲୁ, ଆମେ ତାକେ ତ ଗାଲି ଭିଡିଓ ଶିଖଉଥିଲୁ, ଏନ୍ତା କହ ସେନ୍ତା କହ କହୁଥିଲୁ ବେଲେ ତ ଲୋକମାନକେ ଟିକେ ଭଲ୍ ନାଇଁ ଲାଗଲା। ତାଙ୍କର୍ ହିସାବେ ସେଟା ଠିକ୍ କହେଲେ, ତାଙ୍କର୍ ହିସାବ୍ ଅନୁସାରେ ଠିକ୍ ବି କହେଲେ କି କାଏଁଯେ ବନଉଛ କହିକରି। ଠିକ୍ ଅଛେ, ଆମେ ଏଖେନ୍ ବି ନି ବନାଲୁ ବେଲେ ଆସିକରି କାଏଁ କରି ଏଖେନ୍ ଟିକେ ପଢ଼େଇ ପୁଢ଼ା ଦେତେଁ କି ଟିଉସନ୍ ଫିଉସନ୍ କରାତେଁ ଟିକେ, ଯଦି ହେତେ ବେଲେ ହେତ୍କି ଚିନ୍ତା କରି ପାରଲେ ବେଲେ ଏଖେନ୍ ଟିକେ କରତେଁ ହେଲେ ଟିକେ ହେତା ଗା। ବାକି ନି କରବାର୍ ସେ ଗେରା। ଆସବ ଆଜ୍ଞା ଦାଦା ଗେରା, ସାର୍ ଗେରା, କି ଟିକେ ତାଙ୍କ ଫ୍ୟୁଚର୍ ବିଷୟରେ ଭାବୁଥିଲ, ସେଟା ଟିକେ ଆସବ। ଆଉ ତାକେ ଟିକେ ପଢ଼ାପୁଢ଼ି କରାବ ଟିକେ। ଏଖେନ୍ ତ ସ୍କୁଲ୍ ନି ଯିବାର୍, ଆମେ ତ ତାକେ ବରବାଦ୍ କରିଦେଇଥିଲୁ, ତାକେ ତ ଭିଡିଓ ମାନେ ସୋସିଆଲ୍ ମିଡ଼ିଆରେ ଆନିକରି ଖରାପ୍ ହେଇଗଲା ସେ ପିଲାଟା। ଆମେ ମାଫି ମାଗୁଛୁଁ, ହେଲା। ମୁଇଁ ଏଖେନ୍ ଏକଲା ଅଛେଁ, ଆମର୍ ଟିମ୍ ଯେତେବେଲେ ଥିଲା ସେଟା ତାକର୍ ବି ମୁଇଁ ମାଫି ମାଗି ଦଉଛେଁ କି ମାନେ ଆମର୍ ଗଲତି ହେଇଥିଲା କି ତାର୍ ଖରାପ୍ ଭିଡିଓ ଆମେ ବନଉଥିଲୁ ବେଲେ ଏଖେନ୍ ଟିକେ ଆପଣ ଆସବେ ଟିକେ ଆଉ ମାନେ ତାହାକେ ଟିକେ, ରଥୁକେ ଟିକେ ଭଲ୍ ରାସ୍ତାରେ ନେବେ ଆଉ ତାହାକର୍ ଫ୍ୟୁଚର୍କେ ଟିକେ ବ୍ରାଇଟ୍ କରାବେ, ହେଲା। ରଥୁର ଫ୍ୟୁଚର୍କେ ଟିକେ ବ୍ରାଇଟ୍ କରାବେ ଆଉ ତାର୍ ସକ୍ସେସ୍ର ପଛଲି ଆପଣଙ୍କର୍ ହାତ୍ ଥିବା, ହେଲା, ଆମକେ ବହୁତ ଖୁସ୍ ଲାଗ୍ବା ହେତେବେଲେ। ଆଉ ଟିକେ ଆସବେ, ତାର୍ ଯଦି କାହାକେ ଯେନ୍ ମାନେ ଜ୍ଞାନ୍ ଫ୍ୟାନ୍ ଦଉଥିଲେ, ମାନେ ଯେନ୍ ଟିକେ ଆପଣ କହୁଥିଲେ କି ଖରାପ୍ କାଏଁଯେ ବନଉଛେ, କାଣା ନାଇଁ, ଏନ୍ତା ସେନ୍ତା କହୁଥିଲେ, ତାହାକେ ଯଦି ତାଙ୍କର୍ ଘରକେ ଆସବାର୍ ଅଛେ, ତାହାକେ ପଢ଼ାବାର୍ ଅଛେ, ତାହାକେ ଯଦି ଭଲ୍ ଜ୍ଞାନ୍ ଦେବାର୍ ଅଛେ, ହେଲେ ଆସିକିରି ମତେ ଇନଷ୍ଟାଗ୍ରାମରେ ମେସେଜ୍ କରବେ। ମୋର୍ ଇନଷ୍ଟାଗ୍ରାମଟା ହଉଛେ ବାବୁ ଦେବାଶିଷ, ହେଲା। ତ ସେଥିକା ମତେ ମେସେଜ୍ କରବେ, ଆପଣକେ ଲୋକେସନ୍ଟା ସେଣ୍ଡ କରିଦେବି ମୁଇଁ, ଆପଣ ଆସବେ ସେ ଜାଗାକେ ଆଉ ତାକେ ଦେଖା ଦୁଖି କରବେ।